ତ ଫାଇନାଲି ଇଟା ପଲେଇ ଆଇଲି ନ ଘରୁ ବାହାରି କରି। ତ ସେମାନେ ଆବାର୍ ନାଇଁ। ये समस्या है रे, क्या बोलने का? ए, तू इसके साथ मत घूम रे। ହେ ଗାଇସ୍, କେନ୍ତା ଅଛ? ଆଶା କରୁଛେଁ ତମେ ସଭେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ମୁଇଁ କହିଥିଲି ନେକ୍ସଟ ବ୍ଲଗ୍‌ରେ କି କମ୍ପ୍ୟୁଟର କରି ଯାଉଛେଁ ବୋଲି। ତ ଫାଇନାଲି ଇଟା ଅଧା ଦୂର ପଲେଇ ଆଇଲୁ ନ। ତ ଚାଲ ଆଜି ଦେଖାମି କେନ କମ୍ପ୍ୟୁଟର କରସି, କେନ୍ ଗାଁନ କରସି ଯେ। ତ ଚାଲ ଯିମା, ଜହର ଲେଟ୍ ନାଇଁ କରୁଁ, ନାଇଁ କେଁ? ତ କମ୍ପ୍ୟୁଟର କ୍ଲାସ୍ ସାରି କରି ଇଟା ଆଇଛୁ ଆମେ ଆଗଲପୁରକେ ବୁଲି। ତ ଚାଲ ଦେଖ। ଆମେ ଯାଉଛୁଁ ଇଟା ବହି ଘିନି, ବହି ଦୁକାନକେ। ତ ଚାଲ ଖାତା ବହି ଘିନମା। ତ ପଲେଇ ଆଇଲୁ ନ ଇଟା ଦୁକାନକେ। ତ ଚାଲ କାଣା କାଣା ନେମା ଯେ ଦେଖମା। ତ ନେଇ ଯାଇଛନ୍ ଏଟା ଖାତା ବହି ନେମୁ ଇଟା। ତ ଫାଇନାଲି ଖାତା ଘିନି କରି ଇଟା ଯାଉଛୁଁ। କେତେ ଖଣ୍ଡ ଘିନଲା? ପାଞ୍ଚ ଖଣ୍ଡ ଖାତା ଘିନଲୁ। ତ ଚାଲ ଦେଖମା କେନ୍ତା କେନ୍ତା ଖାତା ଯେ। ତ ଇଟା ହଉଛେ ଆମର୍ କମ୍ପ୍ୟୁଟର ସେଣ୍ଟର। ତ ଇହା ଇଟା ଭିତରୁ ଆଇଲୁ ଆଉ ଇଟା ସୁଟିଂ କଲି, କେନ୍ତା ବୋଲେ ଏଲା କି ଲେଟ୍ ହେଇଗଲା ସେଥିର୍ ଲାଗି। ତ ଚାଲ ଯିମା ଘରକେ, କେନ୍ତା ବୋଲେ ଜହ ଲେଟ୍ ହେଇଗଲାନ। ଯାଉଛୁଁ ନ ଘରକେ, ଜହ ଲେଟ୍ ହେଇଯାସି, କେନ୍ତା ବୋଲେ ଭିତରକେ ଗଲେ ସବୁ ସାମାନ ମାନେ ଘିନି କରି ଆଏଲା କେ ଜହ ଲେଟ୍ ହେଇଯାସି, ହେଥିର୍ ଲାଗି ଭିତରକେ ଭଲ୍ କରି ଯାଉ ନାଇଁ। ତ ଚାଲ ଯିମା, କାଁ କର୍ମା। ତ ଫାଇନାଲି ଇଟା ପଲେଇ ଆଇଲି ନ ଘରୁ ବାହାରି କରି। ତ ସେମାନେ ଆବାର୍ ନାଇଁ, ମୋର୍ ସାଙ୍ଗମାନେ ଦୁଇଟା ଢୁଡ଼କାନୁ। ତ ଟାକି ଯାଏ ଇଟା କେତେବେଲକେ ଆଇବେ ଯେ, ଚାଲ ଦେଖମା। ପଲେଇ ଆଇଲି ନ ସେ ଦୁଇଟା, ଇଟା ଯାଉଛୁଁ ଆମେ କଲେଜ। ତ ଚାଲ ଯିମା। ଫାଇନାଲି କଲେଜ ଛୁଟି ହେଇଗଲା, ଇଟା ମୁଇଁ ଯାଉଛେଁ ଘରକେ। ତ ଭାବୁଥିବେ ସେ ଦୁଇଟା କେନ୍ ଗଲେ ବୋଲି। ତ ସେମାନେ ଆଜି ଗୁଟେ ପିରିୟଡ଼ ନି ଥାଇ ତାକର୍ଟା ବେଲେ ସେମାନେ ପଲାଲେ ନ ତାକର୍ ଗାଁ। ତ ଚାଲ ଯିମା ଏକଲା, ଆଉ କାଁ କର୍ମା। ଆଜିର୍ ଲାଗି ଭିଡ଼ିଓ ଏତ୍କି ଥିଲା। ତ ମୋର୍ ଚ୍ୟାନେଲ୍କେ ଯିଏ ସବସ୍କ୍ରାଇବ୍ ନି କରବା, ତା ସବସ୍କ୍ରାଇବ୍ କରବା। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ, କମେଣ୍ଟ କରବେ। ତ ନେକ୍ସଟ ବ୍ଲଗ୍ରେ ଦେଖା ହେମା, ବାଏ।